ସମକୁ ମୋର୍ ଜୁହାର୍। ଆସୁନ୍, ଆଜି ମୁଇଁ ଗୁଟେ କଥେନ୍ଟେ କହେମି। ଇ କଥେନ୍ଟା ହଉଛେ ଗୁଟେ ଗାଁର। ସେ ଗାଁନ ଗୁଟେ ଲୋକଟେ ରହୁଥିଲା। ସେ ଲୋକର ଗୁଟେ ପୁଅ ଥିଲା, ଆଉ ସେମାନେ ଗୁଟେ ଗଧଟେ ରଖିଥିଲେ। ଦିନେ ପଏସାର ଅଭାବ୍ ହେବାର୍ ଲାଗି ସେମାନେ ଭାବଲେ କି ଗଧକେ ବିକି ନେମା। ସେ ଗଧକେ ବିକବାର୍ ଲାଗି ତାପରେ ଗାଁର ବଜାର୍କେ ନଉଥିଲେ। ଗାଁର ବଜାର୍କେ ଯେତେବେଲେ ଯାଉଥିଲେ, ବାଟେ ଗଲା ବେଲେ ସେ ଗଧ, ତାର୍ ବାପା ଆଉ ପୁଅ ତିନ୍ହି ଜଣ ଚାଲ୍ତେଲ୍ ସେନୁ ଯାଉଛନ୍। ସେତେବେଲେ ଲୋକ୍ ଗୁଡ଼ାଦୁ ସେନୁ ଭେଟିଲେ ଆଉ କହେଲେ କି, ଦେଖ୍ ତ କେତେ ବେଡ଼ାମାନେ, ଗଧ ଗୁଟେ କେତେ ବଢ଼ିଆ ସାଙ୍ଗେ ରଖିଛନ୍। ଗଧମାନେ ତ ବୋଝ ବୋହିବାର୍ ଲାଗି ହିଁ ବନିଥିସନ୍, ତଥାପି ବି ମାନେ ଦେଖ୍ ତ ଚାଲ୍ତେଲ୍ ଯାଉଛନ୍, କେଡ଼େ କେଡ଼େ ମୂର୍ଖମାନେ ଯେ। ବେଲେ ସେମାନେ ଭାବଲେ କି ମାନେ ସତ୍ କହୁଛନ୍ ବୋଲିକରି ସେଥିର୍ ଉପରେ ଜଣେ ବସିନେଲେ। ଟିକେ ଆଗ୍କେ ଗଲା ପରେ ସେ ଛୁଆଟା ଯେତେବେଲେ ଗଧର୍ ଉପରେ ବଇଛେ, ଆଉ ଗୁଡ଼ାଦୁ ଲୋକ୍ ଭେଟିଲେ ସେନୁ ଆଉ କହେଲେ, ଦେଖ୍ ତ କେଡ଼େ ସ୍ୱାର୍ଥୀଟେ, ଏକଲା ସେ ତାର୍ ବାପା ଚାଲ୍ତେଲ୍ ଯାଉଛେ, ବୁଢ଼ା ବାପାଟେ, ଆଉ ତାର୍ ପୁଅ ଗଧ ଉପରେ ବସିକରି ଯାଉଛେ। ବେଲେ ସେ ତାକର୍ କଥା ଶୁନିକରି ତାର୍ ପୁଅଟା ତଲ୍କେ ଉତରି ଯାଏସି ଆଉ ଗଧ ଉପରେ ତାର୍ ବାପା ବସିକରି ଯାଏସି। ଫେର୍ ଆଗ୍କେ ଗଲା ପଟେ ଫେର୍ ବୁଢ଼ାଟେ ଭେଟ୍ସି ଆଉ କହେସି ତାର୍ ବାପାକେ, ଦେଖ୍ ତ ଏଡ଼େ ସ୍ୱାର୍ଥୀଟେ, ତାର୍ ପୁଅ କେଡ଼େ ଖରାତି ଚାଲ୍ତେଲ୍ ଯାଉଛେ ଆର୍ ନିଜେ ଗଧ ଉପରେ ବସିକରି ଯାଉଛେ। ଫେର୍ ସେ ତାକର୍ କଥା ଶୁନିକରି ଦୁହେଁ ଗଧ ଉପରେ ବସିକରି ଯାଏସନ୍। ଫେର୍ ଆଗ୍କେ ଗଲା ବେଲେ ଫେର୍ ଯୁଡ଼େ ଲୋକ୍ ବସିକରି ତ କହେସନ୍, ଦେଖ୍ ତ ଗୁଟେ ଗଧ ଉପରେ ଦୁଇ ଦୁଇ ଜଣ ବଇଛନ୍, ସେ ବିଚରା ଗଧ ଚାଲି ନାଇଁ ପାରବାର୍। ତମକୁ ଦୁହେଁ ଲୋକକୁ ତ ଗଧକେ ବୋହିକରି ନେବାର୍ କଥା ବୋଲି କହେସନ୍। ବେଲେ ସେ ଦୁହେଁ ବି ସତ୍ କହୁଛନ୍ ଭାବିକରି ସେ ଦୁହେଁ ଗଧକେ ବୋହିକରି ନେସନ୍। ଯେତେବେଲେ ଟିକେ ଆଗ୍କେ ଗଲା ବେଲେ ଗାଁର ଯେତେବେଲେ ବ୍ରିଜ୍ଟେ ପଡ଼୍ସି, ସେ ବ୍ରିଜ୍ଟା ଦୁର୍ବଲିଆ କାଠର୍ ବ୍ରିଜ୍ ହେଇଯାଇଥିବାର୍ ଲାଗି ବ୍ରିଜ୍ଟା ଭାଙ୍ଗି ଯାଏସି। ଆଉ ଗଧକେ ଯେତେବେଲେ ବୋହିଥିସନ୍ ଖନ୍ଦେ, ସେତେ ବାଡ଼ି ସାଙ୍ଗେ ରସିଥି ଗଧକେ ବାନ୍ଧି ଦେଇଥିସନ୍। ପହଁରିତେଲ୍ ତ ସେ ବାପ୍ ପୁଅ ଦୁହେଁ ବାହାରି ଆଏସନ୍, ଲେକିନ୍ ଗଧଟା ବାନ୍ଧି ହେଇଥିବାର୍ ଲାଗି ବାହାରି ନାଇଁ ପାରେ ଆଉ ଛଟପଟେ ଛଟପଟେ ମରି ଯାଏସି। ଇଟା ମୁଇଁ ସେ ଗଧ କି ସେ ବାପ୍ ପୁଅର କଥେନ୍ ନାଇଁ କହେବାର୍, ଇଟା ମୁଇଁ ଆଜିର୍ ଆମର୍ ପିଲାମାନଙ୍କର୍ କଥା କହୁଛେଁ କି କେତେ ଅଲଗା ଅଲଗା ଲୋକର୍ କଥାମାନେ ଶୁନିକରି ନିଜେ ପୁରା ଡିଷ୍ଟ୍ରାକ୍ଟ ହେଇଯାଉଛନ୍ ନିଜର୍ ଲାଇଫ୍ନୁ। ମୁଇଁ ସମକୁ କହିଦେବାର୍ ଲାଗି ଚାହୁଁଛେଁ କି ନିଜର୍ ମନ୍ ଯେନ୍ଟା ଲାଗୁଛେ, ନିଜର୍ ପ୍ରଫେସନ୍ ଯେନ୍ଟା ଅଛେ, ସେ ନିଜର୍ ରାସ୍ତା ଦି ଚାଲ। କିଏ କେନ୍ଟା କହୁଛେ ବୋଲି ଅଲଗା ଲୋକର୍ କଥା ମାନିକରି ନାଇଁ ଚାଲ। ଇ ଦୁନିଆତି କହେବାର୍ ଲୋକ୍ ବହୁତ୍ ଆସ୍ବେ, ବହୁତ୍ ଜଣ୍ କହେବେ, ଲେକିନ୍ କରବାର୍ ନିଜକୁ ଅଛେ। ନିଜେ କର ଆଉ ନିଜେ ପୁରା ଆଗ୍କେ ବଢ଼, ଅଲଗା କାହାରିକର୍ କଥା ନାଇଁ ଶୁନିକରି। ଧନ୍ୟବାଦ୍।